ଗୁଡ୍ ମର୍ଣ୍ଣିଂ କଳାହାଣ୍ଡି। ଆଜି ଆମେ ଜର୍ ହଉଛେ ଯେ କାମ୍ ଯେଇ ନି ପାରି। ତ ଇଟା ଜଙ୍ଗଲ ଆଡ଼େ ଟିକେ କାନ୍ଦୁଲ କରିଛେଁ, ତ ସେଥିଲାଗି ଟିକେ ଆମେ ଦେଖି ଆଇଛୁଁ, ଯେହେତୁ ଜଙ୍ଗଲରୁ ଟିକେ ବରା ମାନେ ହଉଛେ ଆଉ କାନ୍ଦୁଲକେ ଖେଇ ଦଉଛେ, ସେଥିଲାଗି ଇଟା ଆମେ ଦେଖି ଆଇଛୁଁ। ଦେଖ, ଇଟା ସବୁ ଇଟା ଖେଇ ଦେଇଛେ, ଆର୍ ଅଧା ଇଟା ବଚିଛେ। କାନ୍ଦୁଲ ତ ନି ହେବାର୍ ତା, ଆମେ ସେଥିଲାଗି ଏକା ଇଟା ଘରକେ ନାଇଁ ନେବାର୍ କାନ୍ଦୁଲ। କାନ୍ଦୁଲ ହେଲେ ଏକା ଆମେ ଇଟା ଘରକେ ନେମୁ। ତ ଆପଣମାନେ ବି ଚାଷୀମାନେ କାନ୍ଦୁଲ କରିଥିବେ, ତ ଇ ବର୍ଷ କାନ୍ଦୁଲ ତ ଟିକେ ଅଧିକ ହେଇଛେ। ଆଉ ଏନେ ଆମେ ଘଣ୍ଟେକ୍ ବାଗି ରହିମୁ, ସବୁଆଡ଼େ ଟିକେ ବୁଲି କରି ଦେଖମୁ। କାନ୍ଦୁଲ ବରା କେନ୍ କେନ୍ ଜାଗାଟା ବରା ଖେଇଛେ, ଆଉ ଯଦି କାନ୍ଦୁଲ ହେଲା ନା ବେଲେ ଆମେ କାଟି କରି ତାକେ ଘରକେ ନେମୁ। ତ ଆପଣମାନେ ବି ମୋର୍ ଭିଡ଼ିଓ କେନ୍ କେନ୍ ଆଡ଼ୁ ଦେଖସନ୍ ତ ମୁଇଁ ନାଇଁ ଜାନେ, ଲେକିନ୍ ଆପଣମାନେ ଟିକେ କମେଣ୍ଟ କଲେ ମୁଇଁ ଟିକେ ଜାନି ପାରତି, ଆଉ ଟିକେ ଇଣ୍ଟରେଷ୍ଟ ଲାଗତା ଭିଡ଼ିଓ ବନାବାର୍ ଲାଗି। ସବୁ ଲୋକ୍ ଟିକେ ସପୋର୍ଟ କରନ୍, ଲାଇକ୍ କରନ୍, ଫଲୋ ବି କରନ୍, ଆଉ ଟିକେ ଆଗକେ ବଢ଼ାହନ୍। ଧନ୍ୟବାଦ।